ଆଜ୍ଞା ନମସ୍କାର, ଆପଣମାନକେ ସ୍ୱାଗତ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଏସ୍ ଭୂଷଣ ବ୍ଲଗ୍‌ର ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓକେ। ବହୁତ ଦିନ ପରେ ଫେର୍ ଗୁଟେ ନୂଆ ଭିଡ଼ିଓକେ ଆପଣମାନକେ ସ୍ୱାଗତ କରୁଛେଁ। ତ ଏବେ ଯାଇକରି ମୁଇଁ ପଲେଇ ଆସଲି ନା ଖରିଆରରୁ ଘରକେ। ଆଉ ଏନେ ଅଛେ ମୋର୍ ସାଇକେଲ, ସାଇକେଲ ନେ ଅଛେ ପନିପରିବା। ଆରୁ ଇଟା କାଲି ତ ଆସ୍ନୁ ହସ୍ପିଟାଲରୁ ବାବୁକେ ଆନିକରି, ଆରୁ ତାର୍ ଲାଗି ଖାଇବାର୍ ଲାଗି ଗୁଟେ ଇଟା ଆନି ଦେଇଛେଁ। ଇଟା ଅଛେ ସେରେଗ୍ରୋ, ସେରେଲାକ୍ସ, ଯେନ୍ଟା କି ସେରେଗ୍ରୋ ଏଇଟା। ଆରୁ ସେଟା ତାର୍ ଖାଇବାଟା ସରିଗଲା ନା, ହେଥିର୍ ଲାଗି ଭାବଲି ଯେ ଏଇଟା ଗୁଟେ ନେଇଦେସି ବୋଲିକରି। ଆର୍ ତାର୍ ଔଷଧ ଗୁଟେ ଆନବାର୍ ଥିଲା, ହେଥିର୍ ଲାଗି ଗଲି ଖରିଆର, ଔଷଧ ବି ଆନଛେଁ ଆର୍ ପନିପରିବା ଆନଛେଁ। ତ ଚାଲନ୍, ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥାନ୍। ଆପଣମାନେ ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ, ଆମ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରନ୍ତି ନୂଆ ନୂଆ ଭିଡ଼ିଓ ମାନେ ଦେଖବାର୍ ଲାଗି। ତ ଚାଲନ୍, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ବନେ ରହନ୍। ଅଛେ ସେରେଗ୍ରୋ, ଦେଖୁଁ ଭିତରେ କାଣା ଅଛେ ଯେ। ଆର୍ ଇନେ ଅଛେ ମୋର୍ ଝୋଲା, ପନିପରିବା ଆନି କରି ଆସିଛେ। ଧର ଦେଖ କେନ୍ଟା ଅଛେ ଯେ, ବାହାର କର। ଇଟା ଖାଇବାଟା। ଇଟା ଖାଇବାଟା, ହେଟା ବିରି ବରା ଆନିଦେଇଛେ ଜାନକୀଙ୍କର୍ ଲାଗି। ଆର୍ ଇଟା ଅଛେ କେନ୍ଟା ଇଟା? ମୁଙ୍ଗଫୁଲି। ମୁଙ୍ଗଫୁଲି ଆନ୍‌ନି 30 ଟଙ୍କାର, ବାରି ବାଟେ ଦେଖନି ଯେ ଖାଇବି ବୋଇଲି ଆରୁ ଭଲ୍ ଲାଗ୍‌ବା ବେନି ଆରୁ ମୁଙ୍ଗଫୁଲି ଧରି ଆନିଛେ ଇଟା। ଇଟା ସୁତିଟା କେ। ସୁତିଟା ହେ ଯେ କେଁ ହେଲା, ଭାଜି ଭୁଜା କରି ଦୁଇଟା ତ ଖାଏମୁ। ଇଟା ପୁରା ସୁତି ଅଛି ଆରୁ। ଚଲବା ନା। ଗରମ ଲାଗୁଛେ ଯେ। ହେଥିର୍ ଲାଗି ବିରି ବରା ଥିଲା କିନି ହୋ ପାଖେ ନେ, ହେଥିର୍ ଲାଗି ଗରମ ଲାଗୁଛେ। କୁବି ଇଟା କେତେ ଟଙ୍କା ଇଟା ଜାନସ? କେତେ? 30 ଟଙ୍କା। ଭଲ୍ ଅଛେ। ମୁଇଁ ତ ତାର୍ ଅଧାକେ 40 ଟଙ୍କା ଦେଇକରି ଆନିଥିଲି। ଆରୁ ଅଛେ, ଉଇଲ୍ ଅଛେ, ସିମଲା ଅଛେ। ବାଇଗଣ। ବାଇଗଣ ଅଛେ। ପିଆଜ। ପିଆଜ ଗୁଟେ କେଜି ଆନଲ? ହଏ, 1 କେଜି 50 ଟଙ୍କା। କିନେ 60 ବୋଲଛେ, କିନେ 40 ବୋଲଛେ। ମୁଇଁ ଅଧା କେଜି 30 ଦେଇଥିଲି। ସିମଲା ଅଛେ, ଇଟା ଆନିଛେ ବାବୁ ଲାଗି ଔଷଧ। ଧର ଇଟା ଫାଡ଼ ଦେଖ। ଇ ଔଷଧ ନାଇଁ ମିଲଲା ସୁନାବେଡ଼ା ହସ୍ପିଟାଲ ନେ। ଯେଟା ବି ସେ ଆଘେ ନି ଲେଖିଥିଲା କେଁ, ହେଟା ନାଇଁ ମିଲଲା, ଆର୍ ଗୁଟେ ଅଲଗା ଦୁକାନରୁ ସେ ଆନି କରିଦେଲା। ଯେ ଔଷଧ ତ ନା? ହଏ, ଆର୍ ଗୁଟେ ସେକେଣ୍ଡ ଯେନ୍ ଲେଖି ନି ଦେଲା କେଁ? ସେ ଔଷଧ। ଆମର୍ ବାବୁ ଜୁବିନ୍ ଲାଗି ଔଷଧ ଆନି କରି ଆସିଛେ। ଧର। ଆରେ ଏନା କେନ୍ଟା ଅଛେ, ବାହାର କର ତ ଦେଖୁଁ ପହେଲା। ଇଥିରଟା ଦେଖ, ଗ୍ରୀନ୍। ଛୋଟଟା ଆନସା। ଛୋଟଟା ଯେ ଇଥର ବଡ଼ଟା। ମୁଇଁ କେନ୍ତା ବଡ଼ଟା ଦେଇଛେ ବଇନି, ଅଲଗାଟା କେଁ ବେଲା କର। କେତେ ପଡ଼ଲା? ଏ ହେତ୍କି ଟଙ୍କା ଏନା ଯେ ଇନେ ଲେଖିଛେ ଦେଖ। 245, 345। ଏଡ଼କିଟା କେ? ହେଁ? ଏଡ଼କିଟା କେ? ଛୋଟ ଅଛେ ନା ଭିତରେ। ଫାଡ଼ ନୁ ଦେଖ କେନ୍ତା ଅଛେ ଯେ। ହେଁ? ଜରିକି। ଜରିକି। ଓହୋ। ଗୋଟେ ସାଇଡ୍ କିନା। ଦେଖୁଁ, ଦେଖୁଁ, ରହ। ଦେଖ, ବାହାର କର ତ। ମସ୍ତ ଅଛେ ହୋ ଗିନା। ଗିନା ଗୁଟେ ଫ୍ରି ମିଲିଛେ ଏଥିର୍ ଲାଗି। ମୁଁ ଦୁଇଟା ଥିବା ବୋଲୁଥିଲି। ଏନ୍ତିଟା। ଗିନା ଦେଖ, ଖୁଲ କେନ୍ତା ଅଛେ ଯେ। ତାର୍ ଢାକନି ଦିସି ତା ବେଲେ ସେ। ଓ, ଏରା ଏନ୍ତି ଖାଲି ଚିହ୍ନା ଦିଛି। ମସ୍ତ ଗିନା ଏଥି ଶାଗ ଖାଇବାକେ ଭଲ୍ ହେବା ଯେ। ଖୁଆବାର୍ ଲାଗି ବାବୁକେ ନାକେ। ନନା, ଗିନା ଗୁଟେ ଦେଖ। ଗିନା ଗୁଟେ କେନ୍ତା ସୁନ୍ଦରଟା। ତ ଆପଣମାନେ ଦେଖିପାରୁଥିବେ, ଏଇଟା ଗୁଟେ ଫ୍ରି ମିଲିଛେ। ସେରେଲାକ୍ସ ଗ୍ରୋ ଆନଲାକ, ଏଇଟା ଗୁଟେ ଗିନା ଏକ ନମ୍ବର। ଆଗେ ଗୁଟେ ବି ଆନିଥିନି ଯେ ଛୋଟଟା ଗିନା ଗୁଟେ ମିଲିଥିଲା, ବଢ଼ିଆଟା। ଏଇଟା ଗୁଟେ ଭଲ୍ ଲାଗୁଛେ। ଛୋଟିଆ ଅଛି ଯେ। ସେରା ଗ୍ରୋ ମସ୍ତ ପୁରା। ଆଗଲେ ଭଲଟା। ଏଡ଼କିଟା ମିଲସି ନା ଯେ ସେଥିନା ସେ ବଡ଼ ଥିଲା, ମୁଇଁ ଭାବୁଥିନି ଯେ କେନ୍ତା ବଡ଼ଟା ବୋଲିକରି। ଦେଖିଲା ଗୁଟେ ସାଇଡ୍ ନେ ଏଇଟା ଥିଲା, ଗୁଟେ ସାଇଡ୍ ନେ ଗିନା। ଆପଣମାନେ ଦେଖିପାରୁଥିବେ ଇନେ ଫୁଟବଲ। ଆମର ଯେନ୍ ମଟର ଗୁଟେ ଅଛେ, ସେ ମଟରରୁ ସବୁବେଲେ ପାଏନ୍ ଭରବାର୍ ପଡୁଛେ। ଆରୁ ପାଏନ୍ ଗୁଟେ ଥର ଚଲାଲେ ନାକେ ଆର୍ ପଛେ ନାଇଁ ଚାଲବାର୍ ନା, ଛନେ ଗଲା ପରେ ଯଦି ଚଲାମୁ ବେଲେ। ତ ହେଥିର୍ ଲାଗି ମୁଇଁ ଏଟାକେ ଚେଞ୍ଜ କରିଦେବି ବୋଲି ଭାବୁଛେଁ। ତ ଇ ଠିକ୍ ଅଛେ, ବାକି ଆଗେ ନାଇଁ କାମ୍ ନାଇଁ ଦଉଥିଲା, ଏବେ ଜଣା ପଡୁଛେ ଭଲ୍ ଅଛେ। ହେଲେ କେନ୍ତା ପାଏନ୍ ଅଟି ଯାଉଛେ ଯେ ମୁଇଁ ବି ବୁଝି ନାଇଁ ପାରବାର୍। ତ ଇଥିର୍ ଫୁଟବଲକେ ଚେଞ୍ଜ କରିଦେବାର୍ ପଡ଼ବା। ଇ ମଟର ସେଟା ଖୋଲି ଦେଇଛେଁ। ଆର୍ ଇଟାକେ ଘିସ୍ସି ଆରୁ ଫୁଟବଲକେ ଚେଞ୍ଜ କରିଦେବି। ତ ଏବେ ଗାଇଜ୍ ମଟର ଚାଲଲା, ସେଟା ତ ନାଇଁ ଖୋଲି ହେଇପାରଲା, ହେଥିର୍ ଲାଗି ଯେନ୍ ପୁରନାଟା ଥିଲା ନା ହେଟା ଲଗେଇଦେନି। ଲାଗିଥିଲା ନା, ନି ଖୁଲି ହେଲା ଯେ ଆର୍ ଚେଞ୍ଜ ନି କରି ନା, ପେନ୍ ପୁନା ଭରଲି। ତାପରେ ଏଇଟା ପେନ୍ ଚଲଉଛେଁ, ଏଇଟା ପେନ୍ ବୁଲେଇ ଦଉଛେଁ, ଆପଣମାନେ ଦେଖିପାରୁଥିବେ। ଏଇନେ ଅଛେ ମିର୍ଚା, କେଁ ଯେ କି ହସ୍ପିଟାଲ ରହିଗନୁ ତ ହେତ୍କି ଦିନ ପେନ୍ ନାଇଁ ଦେଇଥିନି ନା, ପୁରା ଶୁଖି ଯାଇଛେ ନା, ତ ହେଥିର୍ ଲାଗି ଏଇଟା ଦେଇଦେବାର୍ ପଡୁଛେ। ଦେଇ ଦୁଆ ଦେସି ଏବେ, ତାପରେ ଗାଧା ଗୁଧି କରବି ଆରୁ ଖାନା ଖାଇବି, ଆର୍ କାଁ କରବି। ତ ଗାଇଜ୍, ଆପଣମାନେ ଦେଖିପାରୁଥିବେ, ଆମର୍ ବର୍ତ୍ତମାନ ଜଲି ଯାଇଛେ ନିଆଁ। ତ ଏଇନେ ଉଇଲି ରୋପା ହେବା, ତ ହେଥିର୍ ଲାଗି ଟିକେ ସଫା ସୁତରା କରିଦେସି ବୋଲଛେଁ। ଟ୍ରାକ୍ଟର ନେ ଯୋତନୁ ଯେ ତ ନି କାମ ଦେଲା, ବହୁତ ଝାର୍ ମାନେ ଥିଲା, ନାଇଁ ଖୁପଲା, ଶୁଖି ଯାଇଥିଲା ନା, ହେଥିର୍ ଲାଗି ପେନ୍ ଛପାବାର୍ ପଡ଼ବା ମଟର ପାଇପ୍ ନେ, ଆରୁ ତାପରେ ଜୋତବାର୍ ପଡ଼ବା। ଏଇଟା ଗୁଟେ ଥର ଟ୍ରାକ୍ଟର ନେ ଜୋତିଥିନୁ ଯେ ନାଇଁ ଖୁପଲା, ଦେଖୁନ୍ କେନ୍ତା ହେଇଯାଇଛେ ଯେ। ତ ହେଥିର୍ ଲାଗି ତରା ତରା, ହିଟ୍ ତରା ତରା ଥିଲା ଝାର୍ ମନକେ ଗୁଟେ ଲଗେ ଚାଞ୍ଚି ଦେନି ଆର୍ କୁପେଇ ଦେଇକରି ଏଇଟା ଜଲେଇ ଦଉଛେଁ। ତ ଗାଇଜ୍, ଆପଣମାନେ ଦେଖିପାରୁଥିବେ ଆମର ବାବୁ ଜୁବିନକେ, ବୁଲି ଆସିଛୁ ଆମର ଖେତକେ। ଗିଦି ଗିଡ଼ି। ଦେଖ, ଏନା ଦେଖିଦେ ବାବୁ, ଦେଖିଦେନୁ ଥରେ। ହେ ଗୋ, ଦେଖିଦିଅ ବାବୁ, ଦେଖିଦିଅ। ହାଇ ଗାଇଜ୍ କରିଦେ, ଦେଖିଦେ, ଦେଖିଦେ ଗୋ। ଇବାଟ ଠକାନୁ, ଇବାଟ କି ଠକାଏ ନେ, ନ ଠକା ହୋ। ଦେଖ ନା, ଦେଖ ନା, ଦେଖ ନା, ଦେଖ, ଦେଖ। ଦେଖ ନୁ ଗୋ, ଦେଖ, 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 ଦେଖ। ଦେଖଲୁ? ଦେ। କେଁ ହେଲା? ନି ଠକା ହୋ। ନି ଠକା ହେ। ନି ଠକା ହୋ। ନି ଠକା ହୋ କେଁ? ହଁ। ତ ଇନେ ଚାଲିଛେ ପାଇପ୍ ପେନ୍, ଦେଖ, ଫୁଲେ ଦେଇଛେଁ। ସଫା କରି ସାରଲା ପରେ ତାପରେ ଇଟା ମଟର ଚଲେଇ ଦେନି। ଆଗେ ଲାଇଟ୍ ଥିଲା ଯେ ହେଥିର୍ ଲାଗି ଇଟା ଟିକେ ଟିକେ ଦଉଥିନି, ବାଟକେ ଓହ୍ଲେଇ ଯାଇଛେ, ବାକି ବାଟକେ ଶୁଖା ଅଛେ। କେଁ କାଜେ କି ଲାଇଟ୍ ପଲେଇ ଗଲା କର ପଲେଇ ଗନି, ଛାଡ଼ି ଦେନି ପାଇପ୍ କେ ଆରୁ। ତ ଫେର୍ ବି ଲାଇଟ୍ ହେଲା କର ଚଲେଇ ଦେଇଛେଁ। ଏନା ବାବୁକେ ଧରିଛେଁ, ହେଥିର୍ ଲାଗି ପୁରା ଦିନ ହେ। ତ ମୋକେ ଘୁଚେ ଘୁଚେ ଦେବାର୍ ପଡ଼ବା ପେନ୍। ଟିକେ ଟିକେ ହେଇ ସାରଲା ପରେ